ସମକୁ ମୋର୍ ଜୁହାର। ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ଗୁପଚୁପ୍ ତ ସମସ୍ତଙ୍କୁ ଖାଇବାର୍ ଲାଗି ବହୁତ ପସନ୍ଦ ଲାଗ୍ସି। ଗୁପଚୁପ୍‌ର ପାଏନ୍‌ଟା ଯଦି ଟେଷ୍ଟି ହେଇଥିବା ବେଲେ ଗୁପଚୁପ୍ ଖାଇବାର୍ ସାଙ୍ଗେ ବି ସମସ୍ତେ ଏକ୍ସଟ୍ରା ପାଏନ୍ ପିଇବାର୍ ଲାଗି ବହୁତ ପସନ୍ଦ କରସନ୍। ଗୁପଚୁପ୍‌ର ପାଏନ୍ ବି ଅଲଗା ଅଲଗା ପ୍ରକାରର, ଅଲଗା ଅଲଗା ଫ୍ଲେଭରର ବନାଯାଏସି। କିନ୍ତୁ ଆଏଜ୍ ଆମେ ବହୁତ ହି ଚଟପଟା ଆଉ ଟେଷ୍ଟି ଖଟା ମିଠା ପାଏନ୍ ବନାମା। ମିଠା ପାଏନ୍‌ଟା ବହୁତ ମିଠା ଆଉ ଚଟପଟା ଅଛେ। ଆଉ ଖଟା ପାଏନ୍‌ରେ ଆପଣମାନେ ବହୁତ ସାରା ଫ୍ଲେଭର ପାଇପାରବେ ଆଉ ଇଟା ବହୁତ ରାଗ୍ ଅଛେ। ତ ପହେଲା ଆମେ ଖଟା ପାଏନ୍ ବନାମା। ତ ଚାଲୁନ୍ ଦେଖମା ଖଟା ପାଏନ୍ ବନାବାର୍ ଲାଗି ଆମକୁ କାଣା କାଣା ଲାଗବା। ମୁଇଁ ଇନ ତେତିଲ୍ ପାଏନ୍ ଅଧା କପ୍ ନେଇଛେଁ। ଆଉ ତେତିଲ୍‌କେ ମୁଇଁ ଇନ 15 ମିନିଟ୍ ବୁତରେଇ କରି ତାହାକେ ଭଲ୍ କରି ଚିଟକି ଦେଇଛେଁ ଆଉ ତାର୍ ମଞ୍ଜିଟା ବାହାର୍ କରି କରି ତାର୍ ପାଏନ୍‌କେ ଛାନି କରି ନେଇଛେଁ। ପାଞ୍ଚଟା କଞ୍ଚା ମିର୍ଚା ନେଇଛେଁ, 1 ଇଞ୍ଚ ଅଦା, କିଛି ପୁଦିନା ପତର୍, କିଛି ଧନିଆ ପତର୍, ଫାଲେ ଲେମ୍ବୁ, ଦୁଇଟା ଲେମ୍ବୁ ପତର୍, କଲା ନୁନ୍ ଅଧା ଚାମଚ, ଜଲଜିରା ପାଉଡର 1 ଚାମଚ, ଜିରା ପାଉଡର 1 ଚାମଚ ଆଉ ନୁନ୍। ତ ପହେଲା ଆମେ ଇ ସବୁକେ ଟିକେ ପାଏନ୍ ଦେଇକରି ଚିକନ୍ କରି ବାଟିଦେମା। ଦେଖୁନ୍, ମୁଇଁ ତାହାକେ ବାଟି ଦେଇଛେଁ। ତାପରେ ଆମେ ଗୁଟେ ବାଉଲ୍ ନେମା, ଇଥି ଆମେ ତେତିଲ୍ ପାଏନ୍‌କେ ଦେମା। ତାପରେ ଯେନ୍ ବାଟିଥିଲା ଚଟନିଟା ଦେମା। ତାପରେ ଜିରା ପାଉଡର ଦେମା, ଜିରାକେ ମୁଇଁ ଇନ ଭାଜି କରି ତାର୍ ପାଉଡର ବନେଇଛେଁ। ତାପରେ କଲା ନୁନ୍ ଦେମା। ଜଲଜିରା ପାଉଡର ଦେମା। ନୁନ୍ ସ୍ୱାଦ ଅନୁସାରେ ଦେମା। ଆଉ ଇତାକେ ଭଲ୍ କରି ମିଶେଇ ଦେମା। ତାପରେ ଆମେ ଏଥି 1 ଗ୍ଲାସ୍ ପାଏନ୍ ଦେମା। ଆଉ ଇତାକେ ଭଲ୍ କରି ମିଶେଇ ଦେମା। ଇ ଜାଗାରେ ଆପଣମାନେ ଟେଷ୍ଟ କରି କରି ଦେଖିବେ, ଯଦି କେନ୍ସି ଜିନିଷ୍ କମ୍ ହେଇଥିବା ବେଲେ ଆପଣମାନେ ଦେଇପାରବେ। ତାପରେ ଲେମ୍ବୁ ପତରକେ ହାତେ ଆମେ ଏନ୍ତା ଚିଟକି ଦେମା। ଲେମ୍ବୁ ରସ୍‌କେ ବି ଇଥି ଚିପି ଦେମା। ଲେମ୍ବୁ ପତର୍ ଆର୍ ଲେମ୍ବୁକେ ଆମେ ଇ ପାଏନ୍‌ରେ ଦେଇ ଦେଇଥିମା, ଇଟା ପାଏନ୍‌ରେ ଥିଲେ ବହୁତ ସୁନ୍ଦର ଫ୍ଲେଭର ଆଏସି। ତାପରେ ଆମେ ଲାଷ୍ଟରେ ଇ ସବୁକେ ଭଲ୍ କରି ମିଶେଇ ଦେମା। ତାପରେ ଆମେ ମିଠା ପାଏନ୍ ବନାମା। ତ ଚାଲୁନ୍ ଦେଖମା ମିଠା ପାଏନ୍ ବନାବାର୍ ଲାଗି ଆମକୁ କାଣା କାଣା ଲାଗବା। ତେତିଲ୍ ପାଏନ୍ ଅଧା କପ୍, ଆଉ ସେହି ସେମ୍ ପ୍ରୋସେସ୍‌ରେ ମୁଇଁ ଇନ ତେତିଲ୍‌ର ପାଏନ୍‌ଟା ବାହାର୍ କରିକରି ରଖିଛେଁ। ଗୁର୍ 100 ଗ୍ରାମ, ଚାଟ୍ ମସଲା ପାଉଡର 1 ଚାମଚ, ନୁନ୍, ଜିରା ପାଉଡର 1 ଚାମଚ, କଲା ନୁନ୍ ଅଧା ଚାମଚ, ହିଙ୍ଗୁ 2 ପିଞ୍ଚ ଆଉ ମିର୍ଚା ପାଉଡର 1 ଚାମଚ। ତ ପହେଲା ଆମେ ହିଙ୍ଗୁରେ 2 ଚାମଚ ପାଏନ୍ ଦେମା ଆଉ ହିଙ୍ଗୁଟା ବୁତରିବାର୍ ଲାଗି ଆମେ ଇତାକେ ସାଇଡ୍ ଆଡ଼େ ରଖିଦେମା। ତାପରେ ଇନ ଗୁଟେ ଜାଗା ଗରମ କର୍ମା ଆଉ ଇଥି ଆମେ ତେତିଲ୍ ପାଏନ୍ ଦେମା। ତାପରେ ଗୁର୍ ଦେମା। ଆଉ ମିଡ଼ିୟମ୍ ଫ୍ଲେମ୍‌ରେ ଆମେ ଗୁର୍‌ଟା ପାଏନ୍ ସାଙ୍ଗେ ଭଲ୍ କରି ମିଶବାର୍ ତକ୍ ଇତାକେ ଘାଣ୍ଟୁଥିମା। ଦେଖୁନ୍, ଇନ ଗୁର୍ ଭଲ୍ କରି ମିଶି ଯାଇଛେ। ଏଛେନ୍ ଆମେ ଇତାକେ ଥଣ୍ଡା ହେବାର୍ ଲାଗି ସାଇଡ୍ ଆଡ଼େ ରଖିଦେମା। ତ ଦେଖୁନ୍, ଥଣ୍ଡା ହେଲା ପରେ ମୁଇଁ ତାକେ ଗୁଟେ ଜାଗାରେ ବାହାର କରିଦେଇଛେଁ। ତାପରେ ଆମେ ଯେନ୍ ହିଙ୍ଗୁ ବୁତରେଇ କରି ରଖିଥିଲା, ସେ ହିଙ୍ଗୁର ପାଏନ୍‌କେ ଆମେ ଏଥି ଦେମା। ମିଠା ପାଏନ୍‌ରେ ହିଙ୍ଗୁ ପାଏନ୍ ଦେଲେ ବହୁତ ସୁନ୍ଦର ଫ୍ଲେଭର ଆଏସି, ତ ଆପଣମାନେ ବି ହିଙ୍ଗୁ ପାଏନ୍ ଦେବେ। ତାପରେ ଆମେ ଏଥି ଚାଟ୍ ମସଲା ଦେମା। ମିର୍ଚା ପାଉଡର, ଜିରା ପାଉଡର, ନୁନ୍ ସ୍ୱାଦ ଅନୁସାରେ ଆଉ ଅଧା ଚାମଚ କଲା ନୁନ୍। ତାପରେ ଆମେ ଏଥି 1 ଗ୍ଲାସ୍ ପାଏନ୍ ଦେମା। ଆଉ ଇଟାକେ ଆମେ ଭଲ୍ କରି ମିଶେଇଦେମା। ଆପଣମାନେ ଇ ଜାଗାରେ ଟେଷ୍ଟ କରି କରି ଦେଖିପାରବେ, ଯଦି କେନ୍ସି ଜିନିଷ୍ କମ୍ କି ବେଶୀ ହେଇଛେ ବେଲେ ତାହାକେ ଠିକ୍ କରି ପାରବେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ମିଠା ପାଏନ୍ ଆଉ ଖଟା ପାଏନ୍। ଆପଣମାନେ ମତେ କହିଥିଲେ କି ଗୁପଚୁପ୍ର ଆଲୁ ମସଲାର ରେସିପି ଆଉ ପାଏନ୍ର ରେସିପିଟା ସେୟାର କରବେ ବୋଲି। ମୁଇଁ ଆଲୁ ମସଲାର ରେସିପିଟା ପହେଲାନୁ ସେୟାର କରିଛେଁ, ତ ତାର୍ ଲିଙ୍କଟା ମୁଇଁ ଆଇ ବଟନ୍ରେ ଆଉ ଡେସ୍କ୍ରିପସନ୍ ବକ୍ସରେ ଦେଇ ଦେଇଥିମି, ଆପଣମାନେ ସେନ କ୍ଲିକ୍ କରି କରି ଦେଖିପାରବେ। ଆଶା କରୁଛେଁ ଆଜିର ରେସିପିଟା ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ, ଆଉ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ସବସ୍କ୍ରାଇବ୍ କଲା ପରେ ତଲେ ଆସୁଥିବା ବେଲ୍ ଆଇକନ୍ରେ ପ୍ରେସ୍ କରବେ ଆଉ ଅଲ୍ ଅପସନ୍ରେ କ୍ଲିକ୍ କରିଦେବେ, ତ ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନେ ପହେଲା ପାଇପାରବେ।